ମୋର୍ ସାଙ୍ଗ। ଲାଇକ୍, ସବସ୍କ୍ରାଇବ, ଲାଇକ୍। ନା, ମୋର୍ ସାଙ୍ଗ ଲାଇକ୍ କର, ସବସ୍କ୍ରାଇବ କର। सब क्या देखना पड़ रहा है? One, every two, every three, every four, every five. ଲେକିନ୍ ବରିଖେଲର ବାହୁଡ଼ା ଯାତ୍ରା ଦିନ ଯାଇଥିନି, ଆଉ ଖର୍ସି ଦିନ। କ୍ୟାମେରା ଟିକେ। ତ ଦେଖୁଥିବେ, ଏଇଟା ନାକି ଫାର୍ଷ୍ଟ ଟାଇମ୍ କରିଛେ, ସରି, ଫାର୍ଷ୍ଟ ଟାଇମ୍। ମତେ ଏଡ଼େରେ ଥିନି ବେଲେ ଆଇଥିନି। नमस्कार दोस्तों, it's your boy Technical Vaishnav Makhdumi, जो देखता है बिना बात की चुम्मी। ତ ଗାଇସ୍, ଆଜକା ଭାବ ମୁଇଁ ରଥଯାତ୍ରା ଦେଖି ଯାଏଁ, ଥମ୍ବନେଲରୁ ଜାନି ପାରୁଥିବ। ଓ ମୁଇଁ ଘରେ କାଁ କରୁଛେଁ ତମେ ଭାବୁଥିବ। ତ ମୁଇଁ ଇଟା ଆସିଛେଁ ଘରକେ, କାଇଁ ମୁଇଁ ବି ନି ଜାନି। ବାକି ଇନ ଦେଖୁଥିବ, ଇନ କିଏ ନିନ ଗାଇସ୍। ଓ ଖେଲା ମୁଦମାନ ମେ। क्या बोला तूने? ବେଲେ ଖୁଲା ମଇଦାନ ମେ ଅଛେଁ ମୁଇଁ। ଆଚ୍ଛା। ଆଉ ଇହାଦେ ଯିମା ରଥ ଦେଖି ବରିଖେଲ। ଏଜ୍ ବାହୁଡ଼ା ଯାତ୍ରା ପହଲା ଦିନ ତ ନି ଆସି ପାରନୁ, ବାକି ଏଜ୍ ଲାଷ୍ଟ ଦିନ। ତ ଦେଖାମି କେନ୍ତା କେନ୍ତା ହେବା ଯେ। ଆଉ କାଣା କହେସି କି ମଖଦୁମି, ଇସିଅର ମଖଦୁମି, ପୂଜା ମଖଦୁମି, ଛଗନ ବ୍ଲଗର। ଚାଲ ଦେଖଉଛେଁ ଆଗକେ ଗାଇସ୍। ସେଟା ଦେଖି ପାରୁଥିବ, ଆମର ସାର୍ କେ ଭେଟି ପେଲୁ। ତ बंद करो, हाथ जोड़ के मैं। ଦେଖି ପାରୁଥିବ, ସିଆଡ଼ୁ ଅଛନ୍ ଲୋକ୍, ଇଆଡ଼କେ ଦେଖି। କାଁ ହେଲା ବୋଲେ ସିଆଡ଼ୁ ଯାଉଥିଲେ, ରଥ ସିଆଡ଼ୁ ଆନଲେ, ଓ ଇଆଡ଼କେ ଇରା ଆନିଛନ୍ ଇଆଡ଼େ। ଓ ଇଟା ଦେଖି ହଉଛନ୍ ଇଆଡ଼ୁ ଫେର୍। ହଁ, ଓ ଯେତେବେଲେ ଇଆଡ଼ୁ ଇଆଡ଼କେ ନଉଥିଲେ ବେଲେ ହାଡ଼ୁ ହଉଥିଲେ ଲୋକ୍। अरे, कहना क्या चाहते हो? ଆରେ ଦେଖିଥିବ, ଏରା ଆମର ମାର୍ସାଦ୍ ଘର ପଲେଇନୁ। ଦେଖ ଓ ଇଆଡ଼କେ ଟିକେ। ନାଇଁ। ସବେ ତ କିଏ ନି କବାର୍ ଭିଡିଓରେ। ଦେଖ ଯାକେ। ଓ ହେରା ଦେଖ, କେନା କି ବୋ ତୁମ ନା? କେନା କି? ହଁ, ତ ଇତାର୍ ନା କେନା ମୁଇଁ ବି ନି ଜାନି, ବେଲେ ଇ ବି ନି ଜାନି, ମୁଇଁ ବି ନି ଜାନି, ହେଲା। ତ କେନା ଯେ ନା ହେ, ବାକି ନା ହେଲା, ଚଲୋ। A few moments later. रुको। ଦେଖି ପାରୁଥିବ, ଏଟା ଆମର ପାର୍ଟନର କେ ଭେଟି ଗଲୁ। ବେ ସାଲେ। ଓ, କାଣା ରଥ ଦେଖି? ମୁଇଁ ନି ଦେଖି ଆସିଛି, ମୁଇଁ ବୁଲି ଆସିଛେ, ଖାଲି ଖାଇ ଆସିଛେ। क्या बात है सर! ଦେଖି ପାରୁଥିବ। ओ भाई। ମୋର୍ ସାଙ୍ଗ। ଲାଇକ୍, ସବସ୍କ୍ରାଇବ, ଲାଇକ୍। ମୋର୍ ସାଙ୍ଗ ଲାଇକ୍ କର, ସବସ୍କ୍ରାଇବ କର। सब क्या देखना पड़ रहा है? ଏଟା ଦେଖ, ଆମର ଦାଦା ବୁଢ଼ୀ ଇଆଡ଼େ ବୁଲାବେ। ଓ, କିଛି, କିଛି, କେନ୍ତା ଲାଗଲା? କାଣା କହେମା? ପଲାମା ନା ଇହାଦେ? କେନ୍ତା? କେନ୍ତା ରଥ ନି ଘିଚ, କେଲେ ଘିଚବେ? ଆଚ୍ଛା। ପୁରା ଘିଚା ଉଲଚା କରୁଛନ୍। चल बस, तू लायक है क्या? ଗାଇସ୍, ଦେଖି ପାରୁଥିବ, ଏଟା ଆମର ବଡ଼ ଫ୍ୟାନ୍। ହ୍ୟାଲୋ। କେନ୍ତା ଲାଗ୍ସି କହ ଭିଡିଓ? କେନ୍ ହୋ? ଭଲ୍ ଲାଗ୍ସି, ଭଲ୍ ଲାଗ୍ସି। लेकिन एक सेकंड। ଭଲ୍ ଲାଗ୍ସି, ମତେ ବି ଠିକ୍ ଲାଗ୍ସି। ଆଚ୍ଛା। ଓ କହ କିଛି କିଛି, ରଥ ଦେଖି ଯୋ କେନ୍ତା ଲାଗୁଛେ? ଓ ପୁତୁରା ମାନେ ଅଛନ୍, ଭଲ୍ ଭିଡିଓ ବନାନ୍, ଭଲ୍ ଲାଗବା, ଖୁସ୍ ଲାଗବା, ଆମକୁ ଏତ୍କି ଦରକାର। ଗାଇସ୍, ଦେଖି ପାରୁଥିବ ଆମର ହ୍ୟାଣ୍ଡସମ୍। ए, रहा नहीं जाता, तड़प ही ऐसी है ना। ଆପଣମାନେ ଖୁସି ତ? क्या बोलता है कंपनी? ଯାତ୍ରା ଦେଖିଛେ ବରିଖେଲ, ହେଁ? ନିଶା ଲାଗିଛି। ହଁ। ଆଉ ଗୁଟା ଡାଇଲଗ ମାର। ଆର୍ ଗୁଟା ତୁ ବସ୍ ଷ୍ଟପ୍ କେ କୁତା ଦି ଫାଇଟ୍। बात तो सही है। ଓ, every one, every two, every three, every four, every five. Sorry, sorry, guys. ତ ଗାଇସ୍, ଇହାଦେ ହେଇଗଲାନ ତାରାର ଦିନ, ତାରାର ଦିନ, ତାର୍ ମାନେ ମୁଇଁ 2 ଦିନ ପରେ ଭିଡିଓ ବନଉଛେଁ ଏଇଟା। ଆଉ ହେଦିନ କାଣା ହେଲା ଜାନଛ? ହେଦିନ ଏନ ରଥ ନି ଘିଚିଲେ, ଓ ତାର୍ ଆର ଦିନ ଘିଚିଲେ, ତ ଆର ଦିନ ମୁଇଁ ଯେଇ ନି ପାରଲି। ତ ମୁଇଁ ଭାବଲି ଚାଲ ଖର୍ସିମାଇ ଯିମା, ଖର୍ସିମାଇର ବାହୁଡ଼ା ରଥ ବନାମି। ଆଉ କେନ୍ତା ହେଲା ବେଲେ କିନି, ଯେଇ ନି ପାରଲି ହେଦିନ, ହେଥିର ଲାଗି ହେଦିନ ନି ଗଲି। ତ କେନ୍ତା ଅଧା କେନ୍ତା କରି ଭିଡିଓ ଛାଡ଼ମି, 3 ମିନିଟ୍ ହେଇଛେନ ଛାଡ଼ଟା, ତମେ ମାନେ ବି ଜାନୁଥିବ, ଦେଖୁଥିବ। ଆଉ ଚାଲ, ଖର୍ସିମାଇ ମୁଇଁ ପହେଲା ଦିନ ଯାଇଥିନି, ବରିଖେଲ ପହେଲା ଦିନ ନି ଯାଇଥିନି, ଲେକିନ୍ ବରିଖେଲର ବାହୁଡ଼ା ଯାତ୍ରା ଦିନ ଯାଇଥିନି। ଆଉ ଖର୍ସି ଦିନ, ଖର୍ସିମାଇରଟା ନି ଯାଇଥିନି, ଏଜକା ଯିମା, ଆଉ ଦେଖମା କେନ୍ତା କେନ୍ତା ହଉଛି। ତ ଗାଇସ୍, ଏତେ ଦୂର ଭିଡିଓ ଦେଖୁଛ, ଲାଇକ୍ ନି କରବାର୍ ବେଲେ ଲାଇକ୍ କର, ଚ୍ୟାନେଲ୍ ଯଦି ନୂଆ ଅଛ ସବସ୍କ୍ରାଇବ୍ କର। ଚାଲ ଦେଖମା ଆଗକେ। ତ ଗାଇସ୍, ଇଟା ଦେଖ, ଆମେ ଯାଉଛୁଁ, ଇଟା ପଲେଇ ହେଲେ, ଇହାଦେ ମୁଇଁ ଶୀଘ୍ର ଉଠିଥିନି ତ କହି ନି ପାରବାର୍ ଗାଇସ୍। ଓ କାଣା ଗରିବ୍ ଗରିବ୍ ଦୁଇଟା ଗରିବ୍ ପଇସା ଧରିକି ନି ଯିବାର୍, ହେନ୍ତା ଯାଉଛୁଁ ରଥ ଦେଖି। ଚାଲ ଦେଖଉଛେଁ, ଆଗକେ ଚାଲ। ଆମେ ଇଟା ଫାଇନାଲି ଦେଖ ପଲେଇ ଏଲୁନ। ଓ ରଥ ଇନ ନିନ ପଛଆଡ଼େ ଅଛେ, ବାକି ଇନକେ ବୁହି ଆନଛନ୍ ଇଟା। ଇନକେ ଆନବେ ଇଟା ରଥ, ଇନୁ ଘିଚି ନେଇଥିଲେ ପହଲା ଦିନ। ବାକି ଆଜକା ଇନକେ ଆନବେ ହେଲା। ଓ ଏମାନକେ ଦେଖ ଗାଇସ୍, कुछ सोच रहे थे। चलो दिखाते हैं, बल्ले बल्ले होके चले। मजा नहीं आ रहा है। रुको जरा, सबर करो। Warm me up, I'm on the clock. Put me on top, everybody drop. ଆମେ ହାଡ଼େ ଦେଖୁଥିନୁ, ବାକି ଇଆଡ଼କେ ପଲେଇନୁ। ଦେଖ, ଇନକେ ଆନବେ ରଥ ଏଇଟା। ଇଆଡ଼ର ମୂଲ୍ ଜାଗା ହେଲା, ହାଡ଼କେ ନେଇଥିଲେ ହେଲା, ଇଆଡ଼ୁ ଏଇଛୁ ଏଇଟା, ଇହାଦେକା। ତ ଚାଲ, କିଏ ଦେଖାଉଛ, କିଏ ଦେଖ, ଚଲୋ। ତ ଗାଇସ୍, ପୁକା, କମେଣ୍ଟରେ ପୁକା କିନ ବେଲେ ପୁକା ଲିଖ, ପଲେଇବା ପୁକା ଆପେ ଆପ୍। कैसा लगा मेरा मजाक? ସୋ ଗାଇସ୍, ଇହାଦେ ଆମେ ଇଆଡ଼କେ ଦିନୁ ବାକି ଫେର୍ କେ ଫିରୁଛୁଁ। କାହିଁକି ଇନ ପୁରା ମଜା ନି ଲାଗବାର୍। ପରେ ନେ ସଦେ ମଜା ନି ଲାଗବାର୍। ଇଆଡ଼େ କିଛି ନି। ଓ, କେନ୍ତା ଦିଶୁନି ଦେଖ, ଶୀଘ୍ର ପଲେଇଛୁଁ। ଫେସ୍ ଟିକେ ସେଟା କରିଦେବ, ବେଲେ କରିଦେବ। ଚାଲ, ଦେଖଉଛୁଁ, ହେଟା ଆନୁଛନ୍ ଗାଡ଼ି। ଆଉ ମୁଇଁ ଜାଲତେଲ୍ ପଲଉଛେଁ, ପଲାବାର୍ ଗୁଟେ ସୀମା ଥିସି, ଲେକିନ୍ ମୁଇଁ ସୀମା ନି ରଖି। ତ ଚାଲ, ଦେଖଉଛେଁ। ତ ଗାଇସ୍, ଇଟା ଦେଖ, କିଏ ମତେ ଇ ପୁରୀ ଚିହ୍ନିଛେ, କେନୁ ମତେ ଚିହ୍ନିଛେ? ମୁଇଁ ତୁମର ସବସ୍କ୍ରାଇବର ହେ। वाह, क्या एक्टिंग कर रहा है। ଆଚ୍ଛା, ତ କାଣା, କେଁ ଭିଡିଓ କାଣା ଦେଖସୁ? ବେଲେ କାଣା ଭଲ୍ ଲାଗ୍ସି କହ ଟିକେ ତ। ତୁମର ଭିଡିଓ ଭଲ୍ ଲାଗ୍ସି। समझ रहे हो? ହଁ, ଓ କାଣା ଭଲ୍ ଲାଗ୍ସି? ଇଆଡ଼କେ ଆ, ଇଆଡ଼କେ ଆ, ମୁହାଁମି ଆ, ଇଆଡ଼କେ ଆ, ଇଆଡ଼କେ ଆ, ଇଆଡ଼କେ ଆ। ଚାଲ, ମୋର୍ ସବସ୍କ୍ରାଇବର ହୋ ଗଏ। ହଁ। ବେଲେ ଚାଲ, ମଗାବୁ ଚାଲ। तरीका है भीख मांगने का। ଇଟା ଦେଖ, ଆମର୍ ଗାଁର, ଆମର୍ ଆସର ପାସର ଫେମସ୍ ୟୁଟ୍ୟୁବର ଅନ୍ତ ଶିଖା ତ ଭ୍ଲଗ। କିଛି ଗୁଟେ କହ, ଭଲ୍ ଭଲ୍, କେନ୍ତା କେନ୍ତା। ରଥ ଦେଖି ଆସିଛୁ, ଟିକେ ଏମିତି କ୍ୟାମେରା ଟିକେ ଏନ୍ତା। ତ ଦେଖୁଥିବେ, ଏଇଟା ନିକେ ଫାର୍ଷ୍ଟ ଟାଇମ୍ କରି ହେଇଛେ, ସରି, ଫାର୍ଷ୍ଟ ଟାଇମ୍ ବୋଲେ ଅଲଗା ବର୍ଷ ଆସୁଥିଲି, ବାକି ଇଥର ଫାର୍ଷ୍ଟ ଟାଇମ୍ କରି ହେଇଛେ, କେନ୍ତା। ପହିଲା ଥର ନି ଆସି ବୋଲ। ନି ଦେଖବାର୍ ତାଲ୍, ବାକି ଦେଖିଲେ ଜାନମି। ଆଉ ଆପଣଙ୍କୁ କହେମି ପଛେ ଲାଷ୍ଟ କି ନି କେଁ? କାଣା? କେନ୍ତା ଲାଗ୍ବା ଯେ? ତ ତମେ ମାନେ ଆଗରୁ ଆସିଛନ୍, ଆକ୍ଚୁଆଲି, ମାନେ କେନ୍ତା ଲାଗୁଛି, ତମେ କେନ୍ତା ଲାଗୁଛି, ଟିକେ କହିଦିଅ। ମତେ ଏଡ଼େ ତିନି ବେଲା ହେଇଥିନି। झूठ बोल रहा है। ଲେକିନ୍ ଏଡ଼େ ଟିକେ କେନ୍ତା ଦେଖାମି? ଏଡ଼େ ଟେ ନି ବେଲା, ଏଡ଼େ ଟେ ନି ବେଲା। ଟିକେ ଦେଖାମି ତ। कुछ पूछा? पूछा मैंने कुछ? ଗାଇସ୍, ଇଟା ଦେଖ, ଏକାଉଣ୍ଟ ଦେଖା ଦେଖି ଚଲୁଛେ। କାହିଁକି ରଥ ଦେଖି ଯୋଉ ଖାଇବାର୍ ପିଇବାର୍ ଲାଗି ସବୁ ବ୍ୟସ୍ତତା, ମିଟିଂ। ଓ ମିଟିଂରେ ସରପଞ୍ଚ ଆଜ୍ଞା ନି ନ, ଇନ ସିଆଡ଼େ ସନ୍ ସରପଞ୍ଚ ଆଜ୍ଞା ଥିଲେ। ସରପଞ୍ଚ ଆଜ୍ଞା ଥିଲେ। ଇଟା ସେକ୍ରେଟାରୀ ମିଷ୍ଟର ତ, ହିରୋ ଦ MR mister. ଓ ଫୋନ୍ କରୁଛନ୍ ତାକର୍ ସିଷ୍ଟର। ତ କେନ୍ତା କରୁଛ? ଯିବ କେତେବେଲେ ଯିବ? କେନ୍ତା କଲେ ଦିଶି ରେ? କେତେବେଲେ ଯିବ ହୋ? ଇଆଡ଼କେ ପଲେଇ ଆସ, ଆସ। ୟା କେତେବେଲେ ଆଇବ? क्या बोला तूने? ବେଲେ କେତେବେଲେ ଯିବ? 8 ବଜେ। 10 ମିନିଟ୍ ଛାଡ଼ିକରି। ଠିକ୍ ଅଛି, ଚାଲ। ଦେଖ ଅଣ୍ଡା, ଏଇଟା ଦେଖ ପାପଡ଼। ଇନ ରଥ ଘିଚବ, ଅଣ୍ଡା ଗୁଟେ ଗୁଟେ ଖାଇବ। कैसी अपमानजनक बातें कर रहा है लड़का ये। ଗାଇସ୍, ଇହାଦେ ଦେଖ ଆମେ ରଥ ନିକେ ଯାଉଛୁଁ ପୁରା। କେନ୍ତା ଘିଚବି କାଣା ତାକେ ଦେଖମା। ଆଉ ଯେନ୍ ଜାଗାନେ ଆକ୍ଚୁଆଲି ରଥଟା ହଉଛି, ସେ ଜାଗାକେ ଆମେ କେନ୍ଦ୍ରି କରି ଯାଉଛୁଁ। ଆଚ୍ଛା। ଇଦି ଆନବେ ଏଇଟା, ଏଇ ରାସ୍ତା ଦି। ଚାଲ ଦେଖଉଛେଁ ଗାଇସ୍। A few moments later. ଦେଖ ଗାଇସ୍, ଇନ ବିକୁଛନ୍ ଚନା, ଅଣ୍ଡା ଆଉ ଲେମ୍ବୁ। ଇ ଲେମ୍ବୁ କେତେ ଟଙ୍କା ଏଇଟା? अबे साले, तभी। ଗାଇସ୍, ଇଟା ଦେଖ, ଆମର୍ ପାର୍ଟନର କେ ଭେଟି ଗନୁ। କେନ୍ତା ଲାଗୁଛେ ଇନ ଅଣ୍ଡା ଉଣ୍ଡି ବିକୁଛ ଏଇଟା? ଭଲ୍ ଲାଗୁଛେ। କାଣା ବିକୁଛ? କାଣା ବିକୁଛ ତମେ ଏଇଟା? ଏଇଟା ଅଣ୍ଡା ପାପଡ଼, ଅଣ୍ଡା ସରିଗଲା, ପାପଡ଼ ଖାଲି ଅଛି। Once more! ଆମକେ ପାପଡ଼ ଖାଇବାର୍ ଲାଗି ଦେବ। ଅଲଗା ନ 20 ବିକୁଛନ୍, ଆମର୍ ନ 10 ଟଙ୍କା। क्या बात है सर। ଓ, କେନ୍ତା, ଭଲ୍ ଭଲ୍ କିଛି? ହଁ, ସବୁ। କେନ୍ତା ଲାଗୁଛେ ରଥଯାତ୍ରା? ପୁରା ବହୁତ ଭିଡ଼। ନି ହେବାର୍ ତେ ବାକି ଟିକେ ହେବାର୍ କଥା, ବହୁତ କମ୍ ହେଇଯାଇଛି। ଯେ ମତେ ଫୁଗା ଗୋଟେ ଘିନିଦେବ କି ନି? ଚାଲ। क्या बोला तूने? ତ ଚାଲ ଗାଇସ୍, ଓମ୍ଫୋ। ଏଟା ଇହାଦେ କାଣା କହୁଛୁଁ? କାଣା କହୁଛ ହୋ ଆଜ୍ଞା? ଦେଖି ଦେଖି କରି କଥା କହବାରଟା ଏଟା ମନେ ଶିଖବ ଗାଇସ୍, ଦେଖି ଦେଖି କରି ମୁଇଁ ପଚରାସି। ଓ, ଏ ଦେଖ, face, one of the best handsome boy of the India. क्या बोलता है? ଏଇଟା ଦେଖ, ଆମର ହ୍ୟାଣ୍ଡସମ୍ ନମ୍ବର 2, ଯେନ୍ଟା କି ଅଭ୍ୟାସ ହେଇଗଲାନ ବିକି ବିକି। ଚାଲ, ଦେଖ ଆଗକେ। ଗାଇସ୍, ଏଇଟା ଦେଖ, ଇହାଦେ ଖୁଆଯାଉଛି ଅଣ୍ଡା। ऐसे तो नहीं होता है। ଓ, କାଣା ହୋ, ରଥ ଦିନ ଅଣ୍ଡା ଖୁଉଛ? हमारे यहाँ ऐसा ही होता है। ଯେ ଗଲା ବେଲକେ କହେବା। बात तो सही है। ଓ, ଘିଚବା ଦେଲ ପରେ। ହଁ, ନି ଶୁନ। ହଁ, ଚାଲ ଗାଇସ୍। A few moments later. Guys, ଇହାଦେ ଆମେ କରୁଛୁଁ ଘରକେ ରିଟର୍ନ। ଆଉ ଦେଖ, ଇଟା ଆମର୍ ପୁରା କେଁ ଗାଡ଼ି ଥିବ, ଇଟା ଗାଡ଼ି ଏ। ଆଉ ଇହାଦେ ଯାଉଛୁଁ, ରିଟର୍ନ କରୁଛୁଁ। ତ ଗାଇସ୍, ତମେ ଖାଲି ଗାନାର ମଜା ନିଅ ହେଲା। ଜୟ ଜଗନ୍ନାଥ। ସୋ ଗାଇସ୍, ତମକେ ଭ୍ଲଗ କେନ୍ତା ଲାଗଲା କମେଣ୍ଟରେ କହେବ, ଆଉ ଚ୍ୟାନେଲରେ ଯେନ୍ ମାନେ ନୂଆ ଅଛ ସବସ୍କ୍ରାଇବ କରିଦେବ, ଆଉ କାଣା ନି କଲେ ବି ଚଲବା, ଖାଲି ଲାଇକ୍ କରିଦେବ, କମେଣ୍ଟରେ ଫୁକା କମେଣ୍ଟ କର, ଯେନ୍ତା କି ତମକେ ଫୁକା ଗୁଟେ ମିଲିଯିବା ସିଓର ସିଓର। ଓ କିଏ ଏନ୍ତା ନି କହ କି ମୁଇଁ ତମକେ କିଛି ନି ମୁଙ୍ଗେ। କମେଣ୍ଟ କର ଫୁକା, ଜାଣା କମେଣ୍ଟ କର ତାଣା ତମର ମୁହଁ ନିକେ ପଲେଇ ଆଇବା। ଫୁକା ବି ମୁହଁ ନିକେ ପଲେଇ ଆଇବା ବେଲେ କି ନି, ଜାଣା ଖାଇବାଟା କମେଣ୍ଟ କରବ, ତମର ପେଟ୍କେ ସମି ଯିବା ହେଲା। ତ ଚାଲ, ଏତେ ଭିଡ଼ିଓ ରହେଲା, ଆଉ ଯେନ୍ ମାନେ, ଓ କାଣା, ତ ଏତେ ରହେଲା ଭିଡ଼ିଓ, ତ ଜୟ ମା ସମଲେଇ। ଚଲୋ, ଟାଟା, ଟାଟା, ବାଏ ବାଏ। ଜଗନ୍ନାଥ।